ଆସିଛେ ନୂଆଖାଇ ଲାଗି ଲେଟେଷ୍ଟ କଲେକ୍ସନ୍ ମାନେ। ଚାଲୁନ୍ ଗୁଟେ ଗୁଟେ କରିକିନା ଦେଖମା। ଚାଲୁନ୍ ଦେଖମା ଆଜିର ପହଲା କଲେକ୍ସନ୍। ଦେଖୁନ୍, ସପ୍ଟା ଉପରେ ଆସି ଯାଉଛେ, ଲୋ ପ୍ରାଇସ୍‌ରେ କେତେ ସୁନ୍ଦର କଲେକ୍ସନ୍‌ଟେ, ରେଡ୍ ଆଉ ପିଙ୍କର କଲର୍ କମ୍ବିନେସନ୍। ଇଥିର ପ୍ରାଇସ୍‌ଟା ହଉଛେ 2700। ଆଉ ଗୁଟେ କଲେକ୍ସନ୍ ଦେଖୁନ୍, ମେହେନ୍ଦି ଆଉ ରେଡ୍ ଉପରେ ଆସି ଯାଉଛେ, ବହୁତ ସୁନ୍ଦର ଲାଗୁଛେ ଇ କଲେକ୍ସନ୍‌ଟା। ଇଥିର ବି ପ୍ରାଇସ୍‌ଟା ହଉଛେ 2500। ଆଉ ଗୁଟେ ଦେଖୁନ୍, ବକ୍ସ ପ୍ୟାଟର୍ନର ବହୁତ ସୁନ୍ଦର କଲେକ୍ସନ୍‌ଟେ। ଦେଖୁନ୍, ତାର ବଡି ଭିତରେ କେତେ ସୁନ୍ଦର କାମ ହେଇଛେ। ଇଥିର ପ୍ରାଇସ୍‌ଟା ହଉଛେ 2400। ଦେଖୁନ୍, ଇଟା ଗୁଟେ ହାଫ୍ ହାଫ୍‌ରେ ପାଇଯିବେ, ରେଡ୍ ଆଉ ଗ୍ରୀନ୍ ଆଉ ଧଡ଼ିଟା ହଉଛେ ବ୍ଲାକ୍‌ରେ। ଏତ୍କି ସୁନ୍ଦର କଲେକ୍ସନ୍ କେନ୍ସିନୁ ବି ନାଇଁ ପାନ୍। ଇଟା 2500ରେ ପାଇଯିବେ। ଇଟା ଗୁଟେ ଦେଖୁନ୍, ସାଇନିଂ କଲେକ୍ସନ୍‌ଟେ, କେତେ ସୁନ୍ଦର ଲାଗୁଛେ। ଇଥିର ପ୍ରାଇସ୍‌ଟା ହଉଛେ 2500। ଯେନ୍ ମାନଙ୍କୁ ବି ଭଲ୍ ଲାଗୁଥିବା, ସ୍କ୍ରିନସଟ୍ ନଉଥିବେ, ଆମର ହ୍ୱାଟ୍ସଆପ୍ ନମ୍ବର ସ୍କ୍ରିନ୍‌ରେ ଶୋ ହଉଛେ, ପଠାବେ। ଇଥିର ବି ପ୍ରାଇସ୍‌ଟା ହଉଛେ 2500। ନୂଆଖାଇ ଲାଗି ବ୍ୟବହାର ଦେବା ଲାଗି ସୁବିଧା ହେବା। ଇଟା ଗୁଟେ ଦେଖୁନ୍, ଆଉ ଗୁଟେ ନୂଆ କଲେକ୍ସନ୍‌ଟେ, ପାନ୍ ପତର ଡିଜାଇନରେ, ଧଡ଼ି ପାଖେ ମୟୂରର କାମ ହେଇଛେ। ଇଥିର ପ୍ରାଇସ୍‌ଟା ହଉଛେ 2500। ଯେନ୍ ମାନେ ସ୍କ୍ରିନସଟ୍ ନେବେ, ଟିକ୍ ମାରିକିନା ପଠାବେ, ଆମେ ତାଙ୍କୁ ଫଟୋ ଦେଇଦମୁ। ସେମାନେ ଫୋନ୍ ପେ କରବେ, ଆଡ୍ରେସ୍ ଦେବେ, ଆମେ ପୋଷ୍ଟାଲରେ ପଠାମୁ, କିଛି ବି ଅସୁବିଧା ନାଇଁ ହୁଏ। ଆଉ ଯେନ୍ ମାନେ ସମ୍ବଲପୁର ଟାଉନ୍ ଭିତରେ ରହୁଛନ୍, ତାଙ୍କୁ ଆମେ ହୋମ୍ ଡେଲିଭରି ବି କରିଦେଇ ପାରମୁ। ଆଉ ଗୁଟେ ଦେଖୁନ୍, କେତେ ସୁନ୍ଦର କଲେକ୍ସନ୍‌ଟେ, ରେଡ୍ ଆଉ ଲାଇଟ୍ କଲର୍ ଉପରେ ଆସି ଯାଉଛେ। ଏନ୍ତା ସୁନ୍ଦର କଲେକ୍ସନ୍ ମାନେ ଆପଣମାନେ କେନ୍ସିନୁ ବି ନାଇଁ ପାନ୍। ଗୁଟେ ଦେଖୁନ୍, ମୟୂରର ଡିଜାଇନ୍ ହେଇଛେ, ବକ୍ସ ପ୍ୟାଟର୍ନରେ ହେଇଛେ, କେତେ ସୁନ୍ଦର ଲାଗୁଛେ। ଇଥିର ବି ପ୍ରାଇସ୍‌ଟା ହଉଛେ 2700। ଆଉ ଗୁଟେ ଦେଖୁନ୍, ଗ୍ରୀନ୍ ଆଉ ବ୍ଲାକ୍‌ର କଲର୍ କମ୍ବିନେସନ୍ କେତେ ସୁନ୍ଦର ଲାଗୁଛେ। ଇଥିର ପ୍ରାଇସ୍‌ଟା ହଉଛେ 2700। ଆଜିର ଭିଡିଓର ସବୁ ଶାଢ଼ୀ ମାନେ ଲୋ ପ୍ରାଇସ୍‌ରେ ଅଛେ। ଲୋ ପ୍ରାଇସ୍‌ନୁ ହାଇ ପ୍ରାଇସ୍ ତକ୍ ଯିମା ଆମେ। ଚାଲୁନ୍ ଦେଖମା ଆଉ ଗୁଟେ କଲେକ୍ସନ୍, ବହୁତ ସୁନ୍ଦର କଲେକ୍ସନ୍‌ଟେ, ଟେରାକୋଟା ଉପରେ ଆସି ଯାଉଛେ। ଦେଖୁନ୍, ବ୍ଲୁ ଆଉ ରେଡ୍‌ର କଲର୍ କମ୍ବିନେସନ୍ କେତେ ସୁନ୍ଦର ଲାଗୁଛେ। ଇଟା ହାଫ୍ ହାଫ୍‌ରେ ପାଇଯିବେ। ଦେଖୁନ୍, ତାର ଧଡ଼ିରେ କେତେ ସୁନ୍ଦର କାମ ହେଇଛେ, ହାଫ୍ ହାଫ୍ ଡିଜାଇନରେ ରଥ ରଥ ଡିଜାଇନ ହେଇଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇଟା ଦେଖୁନ୍, ୟେଲୋ ଆଉ ରେଡ୍‌ର କଲର୍ କମ୍ବିନେସନ୍ କେତେ ସୁନ୍ଦର ଲାଗୁଛେ। ପାନ୍ ପତର ଡିଜାଇନ ହେଇଛେ, ଧଡ଼ିଟା ବି ମୟୂର ଡିଜାଇନ ଆସି ଯାଉଛେ, କେତେ ସୁନ୍ଦର କଲେକ୍ସନ୍‌ଟେ। ଆଉ ଗୁଟେ ଦେଖୁନ୍, ବ୍ଲୁ ଆଉ ବ୍ଲାକ୍‌ର କଲର୍ କମ୍ବିନେସନ୍। ଇଥିର ପ୍ରାଇସ୍‌ଟା ହଉଛେ 2600। ଆଉ ଗୁଟେ କଲେକ୍ସନ୍ ଦେଖୁନ୍, ସପ୍ଟା ଡିଜାଇନରେ ଆସି ଯାଉଛେ, କେତେ ସୁନ୍ଦର ତିନିଟା କଲର୍‌ରେ ଆସୁଛେ। ଦେଖୁନ୍, 3D pattern ଉପରେ ଆସି ଯାଉଛେ। ଇଥିର ପ୍ରାଇସ୍‌ଟା ହଉଛେ 3000। ଆଉ ଗୁଟେ ନୂଆ କଲେକ୍ସନ୍‌ଟେ ଦେଖୁନ୍, କଫି ରେଡ୍ ଆଉ ହ୍ୱାଇଟ୍ ଉପରେ ଆସି ଯାଉଛେ। ଇଥିର ପ୍ରାଇସ୍‌ଟା ବି ହଉଛେ 3000। ଇଥିରେ ଆପଣମାନକେ ବ୍ଲାଉଜ୍ ପିସ୍ ବି ମିଲିଯିବା 3000ରେ ବ୍ଲାଉଜ୍ ପିସ୍ ଶାଢ଼ୀ। ଦେଖୁନ୍, ଇଟା ଗୁଟେ ଦେଖୁନ୍, ପତର ଡିଜାଇନରେ ଆସି ଯାଉଛେ, ବ୍ଲାକ୍ ଆଉ ସାଇନିଂ ଉପରେ। ଇଥିର ପ୍ରାଇସ୍‌ଟା ହଉଛେ 3500। ଯାହାକୁ ବି ପସନ୍ଦ ଲାଗୁଛେ, ସ୍କ୍ରିନସଟ୍ ନଉଥାଉନ୍। ଇଟା ଗୁଟେ ଦେଖୁନ୍, 3000ର କଲେକ୍ସନ୍। ଦେଖୁନ୍, ପସନ୍ଦ ଲାଗୁଛେ ବୋଲେ ସ୍କ୍ରିନସଟ୍ ନଉନ୍, ଆମର ହ୍ୱାଟ୍ସଆପ୍ ନମ୍ବର ସ୍କ୍ରିନ୍‌ରେ ଶୋ ହଉଛେ, ହ୍ୱାଟ୍ସଆପ୍‌ରେ କରୁନ୍। ଇଟା ଗୁଟେ ଦେଖୁନ୍, ହାଫ୍ ହାଫ୍ ଡିଜାଇନରେ ପାଇଯିବେ। ଇଥିର ପ୍ରାଇସ୍‌ଟା ହଉଛେ 3500। ଇଥିରେ ବି ବ୍ଲାଉଜ୍ ପିସ୍ ପାଇଯିବେ। ଇଥିର ପ୍ରାଇସ୍‌ଟା ଦେଖୁନ୍, 4000। କେତେ ସୁନ୍ଦର କଲେକ୍ସନ୍‌ଟେ, ତିନ୍ ଭାଗରେ ଆସି ଯାଉଛେ। ଆଉ ଗୁଟେ ଦେଖୁନ୍, ଟେରାକୋଟା ଉପରେ ଆସି ଯାଉଛେ, କଫି ଆଉ ମେହେନ୍ଦି ଉପରେ। ଇଥିର ପ୍ରାଇସ୍‌ଟା 3800। ଇଥିର ପ୍ରାଇସ୍‌ଟା ବି 4000। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍‌ଟେ, କଫି ଆଉ ଗ୍ରେ ଉପରେ ଆସି ଯାଉଛେ। ଦେଖୁନ୍, ଆଉ ଗୁଟେ ନୂଆ କଲେକ୍ସନ୍‌ଟେ, ବହୁତ ସୁନ୍ଦର କଲେକ୍ସନ୍‌ଟେ। ଦେଖୁନ୍, ଇଥିର ପ୍ରାଇସ୍‌ଟା ହଉଛେ 3200। ଇଥିରେ ବି ବ୍ଲାଉଜ୍ ପିସ୍ ପାଇଯିବେ। ଇଥିର କଲେକ୍ସନ୍ ଦେଖୁନ୍, ଇଟା 4000। ଇଟା ବହୁତ ସୁନ୍ଦର କାମ ହେଇଛେ, ଫୁଲ୍ ଫୁଲ୍ ଡିଜାଇନ ଉପରେ ଆସି ଯାଉଛେ। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ୍, ହାଫ୍ ହାଫ୍ ଡିଜାଇନରେ ଆସି ଯାଉଛେ। ଇଥିର ପ୍ରାଇସ୍‌ଟା ହଉଛେ 3500। ଇଟା ଗୁଟେ ଦେଖୁନ୍, ମେହେନ୍ଦି ୟେଲୋ ଆଉ ରେଡ୍ ଉପରେ ଆସି ଯାଉଛେ। ଇଥିର ପ୍ରାଇସ୍‌ଟା ହଉଛେ 4200। ଇଥିରେ ବି ଆପଣମାନକେ ବ୍ଲାଉଜ୍ ପିସ୍ ମିଲିଯିବା। ଏ ସବୁ ଶାଢ଼ୀ ମାନକେ ବ୍ଲାଉଜ୍ ପିସ୍ ମିଲିଯିବା। ଇଥିର ପ୍ରାଇସ୍‌ଟା ହଉଛେ 3500। ଦେଖୁନ୍, ଇଟା ଗୁଟେ ନୂଆ କଲେକ୍ସନ୍‌ଟେ, କଫି ଆଉ ରେଡ୍ ଉପରେ ଆସି ଯାଉଛେ। ଇଥିର ପ୍ରାଇସ୍‌ଟା ବି ହଉଛେ 3500। ଯେନ୍ ମାନେ ସ୍କ୍ରିନସଟ୍ ନେବେ, ହ୍ୱାଟ୍ସଆପ୍‌ରେ ପଠାବେ, ତାଙ୍କୁ ଫୁଲ୍ ଫଟୋ କି ଭିଡିଓ ଦିଆହେବା। ଇଟା ଗୁଟେ ଦେଖୁନ୍ ନୂଆ କଲେକ୍ସନ୍, ଗ୍ରୀନ୍ ଆଉ ରେଡ୍ ଉପରେ ଆସି ଯାଉଛେ। ଇଥିର ପ୍ରାଇସ୍‌ଟା ହଉଛେ 3600। ଦେଖୁନ୍, ଇଟା ଗୁଟେ ବହୁତ ସୁନ୍ଦର କଲେକ୍ସନଟେ, 3D pattern ଉପରେ ଆସି ଯାଉଛେ, ହାଫ୍ ହାଫ୍ ବାଗି ଡିଜାଇନ ଅଛେ। ଇଥିର ପ୍ରାଇସଟା ହଉଛେ 3800। ଦେଖୁନ୍, ଆଉ ଗୁଟେ ନୂଆ କଲେକ୍ସନଟେ, ବହୁତ ସୁନ୍ଦର ଲାଗୁଛେ, କଫି ଆଉ ରେଡ୍ ଉପରେ ଆସି ଯାଉଛେ। ଇଥିର ପ୍ରାଇସଟା ହଉଛେ 3800। ଆଉ ଗୁଟେ କଲେକ୍ସନଟେ ଦେଖୁନ୍, ବ୍ଲୁ ଆଉ ରେଡ୍ ଉପରେ ବହୁତ ସୁନ୍ଦର କାମ ହେଇଛେ। ଇଥିର ବି ପ୍ରାଇସଟା ହଉଛେ 4000। ଇଟା ଗୁଟେ ଦେଖୁନ୍ ନୂଆ କଲେକ୍ସନଟେ, କେତେ ସୁନ୍ଦର ଗ୍ରେ ଉପରେ ଅଛେ, କଫି ଉପରେ ଆସି ଯାଉଛେ। ଇଥିର ପ୍ରାଇସଟା ହଉଛେ 4500। ଇଥିରେ ବି ଆପଣମାନକେ ବ୍ଲାଉଜ ପିସ୍ ମିଲିଯିବା। କମ୍ କମ୍ ରେଞ୍ଜରେ ବ୍ଲାଉଜ ପିସ୍ ଶାଢ଼ୀ ମାନେ, ଜଲଦି ଜଲଦି ଅର୍ଡର କରି ନଉନ୍। ଇଟା ଗୁଟେ ଦେଖୁନ୍, 3800। ଆଉ ଗୁଟେ ଦେଖୁନ୍ ନୂଆ କଲେକ୍ସନଟେ, କେତେ ସୁନ୍ଦର କୋଣାର୍କ ମନ୍ଦିର ଡିଜାଇନ ଆସି ଯାଉଛେ, ପେରେ ପେରେ ସପ୍ଟା ଡିଜାଇନ ଉପରେ ଆସି ଯାଉଛେ। ଇଥିର ପ୍ରାଇସଟା ହଉଛେ 6000। କପଡ଼ାଟା ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। ମୁଇଁ ପାଖୁ ଟିକେ ଦେଖେଇ ଦଉଛେଁ ଶାଢ଼ୀର ଲୁକ୍‌ଟା କେନ୍ତା ଆସବା। ଇଟା ଗୁଟେ ଦେଖୁନ୍ ନୂଆ କଲେକ୍ସନଟେ, ସପ୍ଟା ଡିଜାଇନ ଉପରେ ଆସି ଯାଉଛେ। ଇଥିର ପ୍ରାଇସଟା ହଉଛେ 4000। ଜଲଦି ଜଲଦି ଅର୍ଡର କରି ନଉନ୍। ଇଟା ଗୁଟେ ଦେଖୁନ୍, ଉତ୍କଳ ଲକ୍ଷ୍ମୀ ଉପରେ ଆସି ଯାଉଛେ, ୟେଲୋ, ବ୍ଲୁ, କଫି କଲର ଉପରେ। ଇଥିର ପ୍ରାଇସଟା ହଉଛେ 6000। ଦେଖୁନ୍, ଶାଢ଼ୀର ଲୁକ୍‌ଟା କେତେ ସୁନ୍ଦର ଲାଗୁଛେ। ଇଟା ଗୁଟେ ଦେଖୁନ୍, ସପ୍ଟା ଡିଜାଇନରେ ଆସି ଯାଉଛେ, ଡବଲ ବର୍ଡର ଉପରେ ମାଛ ଧଡ଼ିରେ ଆସି ଯାଉଛେ। ଇଥିର ପ୍ରାଇସଟା ହଉଛେ 5200। ଆଉ ଗୁଟେ ଦେଖୁନ୍, ଉତ୍କଳ ଲକ୍ଷ୍ମୀର ଡବଲ ବର୍ଡର ଉପରେ ଆସି ଯାଉଛେ। ଇଥିର ପ୍ରାଇସଟା ହଉଛେ 6000। ବଢ଼ିଆ ସୁନ୍ଦର କଲେକ୍ସନଟେ। ଇଥିର ପ୍ରାଇସଟା ହଉଛେ 5500। ଆଉ ଗୁଟେ ଦେଖୁନ୍, ବହୁତ ସୁନ୍ଦର କଲେକ୍ସନଟେ, ମୟୂର ଡିଜାଇନ ଉପରେ ଆସି ଯାଉଛେ, ଚେସପଟି ଡିଜାଇନରେ ଆସି ଯାଉଛେ। ଇଥିର ପ୍ରାଇସଟା ହଉଛେ 4800। ଆଉ ଗୁଟେ ଦେଖୁନ୍, ବ୍ଲାକ୍ ଆଉ ରେଡ୍ ଉପରେ ସପ୍ଟା ଡିଜାଇନର ନ୍ୟୁ କଲେକ୍ସନଟେ, ଇଥିର ପ୍ରାଇସଟା ହଉଛେ 5500। ଆଉ ଗୁଟେ ଦେଖୁନ୍, କଫି ଆଉ ଗ୍ରୀନ ଉପରେ ଆସି ଯାଉଛେ, ବର୍ଡରଟା ହାତୀର ଡିଜାଇନ ହେଇଛେ। ଶାଢ଼ୀର ଲୁକ୍‌ଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଇଥିର ପ୍ରାଇସଟା ହଉଛେ 4500। ଦେଖୁନ୍, ଆଉ ଗୁଟେ ନୂଆ କଲେକ୍ସନଟେ, ରାଧାକୃଷ୍ଣ ଡିଜାଇନ ଉପରେ ଆସି ଯାଉଛେ, ବ୍ଲୁ ଆଉ ରେଡ୍ ଉପରେ ଆସି ଯାଉଛେ। ଦେଖୁନ୍, ଶାଢ଼ୀର ଲୁକ୍‌ଟା କେତେ ସୁନ୍ଦର ଲାଗୁଛେ। ଇଥିର ପ୍ରାଇସଟା ହଉଛେ 6200। ଆଉ ଗୁଟେ ଦେଖୁନ୍, ନୂଆ କଲେକ୍ସନଟେ, ୟେଲୋ ଆଉ କଫି ଉପରେ ଆସି ଯାଉଛେ, ବର୍ଡରଟା ରେଡ୍ ଧଡ଼ିରେ ଆସୁଛେ। ଇଥିର ପ୍ରାଇସଟା ହଉଛେ 6500। ଯାହାକୁ ବି ପସନ୍ଦ ଲାଗୁଛେ। ଦେଖୁନ୍, ଇଟା ଗୁଟେ ବକ୍ସ ପ୍ୟାଟର୍ନରେ ପ୍ରଜାପତି ଡିଜାଇନ ହେଇଛେ, ବକ୍ସ ଭିତରେ ନର୍ତ୍ତକୀ ମାନେ ନୃତ୍ୟ କରୁଛନ୍। ଇଥିର ପ୍ରାଇସଟା ହଉଛେ 5000। ଆଉ ଗୁଟେ ଦେଖୁନ୍, ପିଙ୍କ ଆଉ ରେଡ୍ ଉପରେ ଆସି ଯାଉଛେ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ ଧଡ଼ିରେ। ଦେଖୁନ୍, ବହୁତ ସୁନ୍ଦର ଲୁକ୍ ଆସୁଛେ। ଇଥିର ପ୍ରାଇସଟା ହଉଛେ 5500। ଆମର ଭିଡିଓର ଲାଷ୍ଟ ଶାଢ଼ୀ ଦେଖୁନ୍, ରାମା ଗ୍ରୀନ ଆଉ ବ୍ଲୁ କଲର ଉପରେ ଆସି ଯାଉଛେ। ବହୁତ ସୁନ୍ଦର କଲେକ୍ସନଟେ, ଶାଢ଼ୀଟା ବହୁତ ସାଇନିଂ ଉପରେ ଆସୁଛେ। ଦେଖୁନ୍, ଶାଢ଼ୀର ଲୁକ୍‌ଟା କିଛି ଏନ୍ତା ପ୍ରକାରର ଆସୁଛେ। ଆମର ଭିଡିଓର ଶାଢ଼ୀ ମାନେ ଦେଖଲେ, କେନ୍ତା ଲାଗଲା କମେଣ୍ଟ ଦ୍ୱାରା ଜଣାବେ। ଭଲ ଲାଗିଥିଲେ ଲାଇକ୍ କରବେ, ସେୟାର କରବାର ଲାଗି ନାଇଁ ଭୁଲବେ। ଆଜି ଲାଗି ଏତକି। ଜୁହାର, ଜୟ ମା ସମଲେଇ।